ଆଜ୍ଞା ନମସ୍କାର, ଆମର୍ ମଲ୍ଲିକ ମିଡ଼ିଆ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ। ଆଜି ନୂଆ ଏପିସୋଡ଼ରେ ଜଣେ ନୂଆ କଳାକାରକେ ଆମେ ପାଇଛୁଁ। ସେ କଳାକାର ଆର୍ କେହି ନାଇଁ ସେ, ଯେ କି ଆମର୍ ବହୁତ କମ୍ ଦିନ ଭିତରେ ସେ ଆଜ୍ଞା ପ୍ରାଞ୍ଜଲ ହେଇଛନ୍ ଏବଂ ଆମର୍ ଡଣ୍ଡ ଜଗତରେ ଅଛନ୍। ସେ ଆଜ୍ଞା ଆର୍ କେହି ନାଇଁ ସେ, ଆପଣଙ୍କୁ ଦେଖବାର୍ ଲାଗି ଦର୍ଶକ ଚାହୁଁଛନ୍ ତ? ଠିକ୍ ଅଛେ, ଡାକିଦେମା। ସେ ଆଜ୍ଞା ଆର୍ କେହି ନାଇଁ ସେ, ଆମର୍ ବିଦ୍ୟାଧର କୁମାର ଆଜ୍ଞା। ସାର୍ ନମସ୍କାର, ଆପଣ କେନ୍ତା ଅଛନ୍? ଭଲ୍ ଅଛେଁ ଆଜ୍ଞା। ତ ଆଜ୍ଞା, ଆପଣମାନଙ୍କୁ ଆମର୍ ଚ୍ୟାନେଲ୍ ଆସିକି କେନ୍ତା ଲାଗୁଛେ? ଭଲ୍ ଖୁସ୍ ଲାଗୁଛେ ତମର୍ ଚ୍ୟାନେଲ୍କେ ଆଜ୍ଞା। ସେଥିଲାଗି ବୋଲି ଆଜ୍ଞା, ଆଜି ଆପଣଙ୍କୁ ପାଇକିରି ଆମର୍ ଆଜି ବହୁତ ଗୁଟେ ହେଇଯାଇଥିଲି, ମତେ ବି ବହୁତ ଭଲ୍ ଲାଗୁଛେ। ହଁ ଆଜ୍ଞା। ଆର୍ ଆମର୍ ଦର୍ଶକମାନକେ ବି ଭଲ୍ ଲାଗୁଥିବା। ହଁ ଆଜ୍ଞା। ତ ଆଜ୍ଞା, ଦର୍ଶକମାନଙ୍କୁ ନିଜର ପରିଚୟ ଟିକେ ଦେଇଦଉନ୍। ହଉ, ଠିକ୍ ଅଛେ ଆଜ୍ଞା। ମୋର୍ ନାଁ ହଉଛେ ଆଜ୍ଞା ବିଦ୍ୟାଧର କୁମ୍ଭାର। ଆଉ ମୋର୍ ଥାନା ହଉଛେ କଣ୍ଟାମାଲ, ବ୍ଲକ୍ ହଉଛେ କଣ୍ଟାମାଲ, ଜିଲ୍ଲା ହଉଛେ ବୌଦ୍ଧ, ଆଉ ମୋର୍ ନିଜର୍ ଗାଁ ହଉଛେ ଆଜ୍ଞା ଜାନିମୁଣ୍ଡା। ଆଜ୍ଞା, ତ ଇ ଡଣ୍ଡ ଜଗତରେ ସାର୍ ଆପଣ କେଭରୁ ଅଛନ୍? ମୁଇଁ ଆଜ୍ଞା ହେଇଗଲାନ ବର୍ଷେ। ବର୍ଷେ। ତାର୍ ଆଗରୁ ଆପଣ କାଁ କରୁଥିଲେ? ମୁଇଁ ତାର୍ ଆଗରୁ ଆଜ୍ଞା କୀର୍ତ୍ତନ ନାଚୁଥିଲି। କୀର୍ତ୍ତନଟା ଯେତେବେଲେ ଲୁପ୍ତ ହେଇଗଲା, ମୁଇଁ ସେଥିର୍ଲାଗି ଡଣ୍ଡକେ ମୋର୍ ମନ୍ ତୃଷା ଡାକଲା ବୋଲିକିରି ମୁଇଁ ଆଜି ଡଣ୍ଡ ନାଚୁଛେଁ। ଆପଣ କୀର୍ତ୍ତନରେ କେନ୍ ଅଭିନୟ କରୁଥିଲେ? ମୁଇଁ ଆଜ୍ଞା ଗାହକ ହେଇଥିଲି। ଗାହକ ଅଭିନୟ ଥିଲେ। ହଁ ଆଜ୍ଞା। ତ ଆଜ୍ଞା, ସେ କୀର୍ତ୍ତନରୁ ଯଦି ଆମର୍ ଦର୍ଶକମାନଙ୍କୁ ଶୁଣାତା ବେଲେ ଟିକେ ଭଲ୍ ଲାଗତା ଆଜ୍ଞା। ହଁ, ଠିକ୍ ଅଛେ ଆଜ୍ଞା, ଶୁଣାମା। ଆଜ୍ଞା। ହେ ଗୌର ମଧୁମୟ ସୁନ୍ଦର ମୂରତି, ମଧୁମୟ ସୁନ୍ଦର ମୂରତି, ଧରି ଧୂପ ଦୀପ ଡାକୁଅଛେ ମୁହିଁ, ଆରତେ ନ ଶୁଣ ଗୌର ଗୁସାଇଁ। ତ ଆଜ୍ଞା, ବହୁତ ମଜା ଲାଗଲା। ଆପଣ ଯେହେତୁ ଗୁଟେ ପୂର୍ବତନ ଗାହକ ଥିଲେ କୀର୍ତ୍ତନରେ, ଠିକ୍ ଅଛେ ଆଜ୍ଞା। ତ ଆଜ୍ଞା, ଯେହେତୁ ଇଟା ହେଲା କୀର୍ତ୍ତନ ଜଗତ, ଆଜ୍ଞା, ଏବଂ ଇଟା ହେଲା ଡଣ୍ଡ ଜଗତ। ଡଣ୍ଡ ଜଗତ। ତ ଆଜ୍ଞା, ଇ ଡଣ୍ଡ ଜଗତକେ ଆସିକିରି ଆପଣଙ୍କୁ କେନ୍ତା ଲାଗୁଛେ? ମତେ ଭଲ୍ ଲାଗୁଛେ ଆଜ୍ଞା, ବହୁତ ଖୁସି ଲାଗୁଛେ। ହେନ୍ତା? ହଁ, ସେଥିର୍ଲାଗି ଖୁସି ଲାଗବାରୁ ମୁଇଁ ଆପଣଙ୍କର ନିକ ମୁଇଁ ଆସିଛେଁ। ତ ଆଜ୍ଞା, ଇ ଡଣ୍ଡ ଜଗତରେ ଆପଣ କେନ୍ ରୋଲ୍ କରସନ୍? ମୁଇଁ କୃଷ୍ଣ ରୋଲ୍ କରସି। କୃଷ୍ଣ ରୋଲ୍ କରସନ୍। ଆଜ୍ଞା। ତ କୃଷ୍ଣ ରୋଲ୍ କରଲା ଭିତରେ ଆପଣଙ୍କୁ କେନ୍ତା ଲାଗ୍ସି? ଭଲ୍ ଲାଗ୍ସି ଆଜ୍ଞା। ତ ମୁଇଁ ନିଜେ କୃଷ୍ଣ ବାଗି ଲାଗ୍ସି। ହଁ ଆଜ୍ଞା। ତ ଆପଣଙ୍କର, ମାନେ ଆପଣ କେନ୍ ପାର୍ଟିରେ ଅଛନ୍? କନ୍ଧେନ ବୁଢ଼ୀ ଆଜ୍ଞା। ମା କନ୍ଧେନ ବୁଢ଼ୀ। ମା କନ୍ଧେନ ବୁଢ଼ୀ ନୃତ୍ୟରେ ଆପଣ ଅଛନ୍। ଆଚ୍ଛା। ଯେନ୍ଟା କି ଆମର୍ ଟୁରି ଦୋଲ୍ ପାର୍ଟିରେ। ଟୁରି ଦୋଲ୍ ପାର୍ଟିରେ। ଆଜ୍ଞା, ଆଜ୍ଞା। ତ ଆପଣଙ୍କ ମ୍ୟାନେଜର କିଏ ଥିଲେ ଆଜ୍ଞା? ରାଧାକାନ୍ତ ଭଏନା। ରାଧାକାନ୍ତ ଭଏନା, ମାନେ ସେମାନେ ମ୍ୟାନେଜର ଥାଇକିରି ଦଳକେ ଚଲଉଥିଲେ। ସେମାନେ ମତେ ଡଣ୍ଡକେ ଆନିଛନ୍ ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ତ ଆମର୍ କୁମାର ବାବୁ, ହଉ ଆଜ୍ଞା। ଇନୁ ଆପଣ ଯେହେତୁ କୃଷ୍ଣ ରୋଲ୍ କରୁଛନ୍, ହଁ ଆଜ୍ଞା। କୃଷ୍ଣ ରୋଲ୍ରୁ ଯଦି ତ କଥା ହଉଥିଲେ ବହୁତ ଆମର ସମୟ ହଁ ଆଜ୍ଞା। ବି ପାଖେଇ ଆସଲାନ। ହଁ, ହଁ। ଏବଂ ଆମକୁ ଦର୍ଶକମାନେ ବି ବୋର୍ ହେଇଯିବେ ନ। ହଁ, ହଁ। ଏକ୍ଜାକ୍ଟଲି ଦର୍ଶକମାନକେ ଗୁଟେ କଥାଟେ କହେମା ଯେ ମଲ୍ଲିକ ଆଜ୍ଞା କେତେବେଲେ ଆମର୍ କୁମାର ବାବୁକୁ ଗାନା ପଦେ ଗାବେ ବୋଲୁଥିବେ। ହଁ। ଠିକ୍ ଅଛେ ଦର୍ଶକମାନେ, ଠିକ୍ ଅଛେ। ବାଇଦ ଗାନା ଶୁନାମା, ଆପଣମାନେ ଖୁସ୍ ରହୁନ୍। ବାଦ୍ୟ ଶୁନାମା ଯେ କୃଷ୍ଣ ରୋଲ୍ରୁ ପଦେ ଶୁନାତେ ବୋଇଲେ ଆମର୍ ଦର୍ଶକମାନକେ ବି ଭଲ୍ ଲାଗତା ଆଜ୍ଞା। ଠିକ୍ ଅଛେ ଆଜ୍ଞା, ମୁଇଁ ଯେତେବେଲକେ ରାଧାପୁରକେ ଯାଏସିଁ, ଆଜ୍ଞା, ସେନେ ଆଜ୍ଞା ଆମର୍ ବାଡ଼ି ଠାନେ ଆମର୍ ଟିକେ ଯୁକ୍ତିତର୍କ ହେଇକିରି କଥାବାର୍ତ୍ତା ଟିକେ ଆମେ ହେସୁଁ ଆଜ୍ଞା। ଚାଲବା ଗାନେ। ହଁ। ଆଜି ଠିକ୍ ସଜେ ଗୋ ମାଇଁ ପଡ଼ି ଯାଇଅଛୁ ଧରା, ଆଜି ଠିକ୍ ସଜେ ଗୋ ଧନ ପଡ଼ି ଯାଇଅଛୁ ଧରା, ଇଟା ଭୁଦ ମାସର୍ ଗା କଅଁଲିଆ ଏ ଖରା, ଇଟା ଭୁଦ ମାସର୍ ଲୋ କଅଁଲିଆ ଏ ଖରା। ଦିନ୍ ବି ଯାଉଛେ, ରାତ୍ ବି ଆସୁଛେ, ରାତ୍ ବି ଆସୁଛେ, ରାତ୍ ବି ଆସୁଛେ। ଏ ନନୀ ଦେଖାସ କେତେ ଚେହେରା, ଆଜି ଠିକ୍ ସଜେ ଗୋ ମାଇଁ ପଡ଼ି ଯାଇଅଛ ଧରା, ଏ ଆଜି ଠିକ୍ ସଜେ ଗୋ ଧନ ପଡ଼ି ଯାଇଅଛୁ ଧରା। ଯାହା ହଉ ଆଜ୍ଞା, ଗୁଟେ ଚିରକୁଚୁଟା ବାଗିର୍ ଗାନାଟେ ଗାଇଲେ। ଏକ୍ଜାକ୍ଟଲି ଦର୍ଶକମାନେ